ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ନୂଆଦିଲ୍ଲୀନ ନୀତି ଆୟୋଗର 11 ନମ୍ବର ପରିଚାଳନା ପରିଷଦ ବୈଠକ ଥି ଅଧ୍ୟକ୍ଷତା କଲେ ପ୍ରଧାନମନ୍ତ୍ରୀ। କହେଲେ, ଭାରତ ଆତ୍ମବିଶ୍ୱାସ ଆଉ ଦୃଢ଼ତାର ସହିତ ବିକାଶର ରାହାଥି ଆଗକେ ବଢୁଛେ। ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ଅର୍ଥନୀତି ବରକସ୍ ହେଉଛେ, କହେଲେ ମୁଖ୍ୟମନ୍ତ୍ରୀ। ଓଡ଼ିଶାର ଗୁଟେ ରାଜ୍ୟସଭା ଆସନ ଲାଗି ନିର୍ଦ୍ୱନ୍ଦ୍ୱ ଥି ନିର୍ବାଚିତ ହେଲେ ବିଜେପି ପ୍ରାର୍ଥୀ ଦେବାଶିଷ ସାମନ୍ତରାୟ। ଓଡ଼ିଶାର ସହରାଞ୍ଚଳ ବିକାଶ ମଡେଲର ଅଧ୍ୟୟନ କଲେ ରାଜସ୍ଥାନନୁ ଆସିଥିବାର ଉଚ୍ଚସ୍ତରୀୟ ପ୍ରତିନିଧି ଦଲ। ଆଉର୍ ଆଏବା 24 ଘଣ୍ଟା ଭିତରେ ରାଜ୍ୟର 14ଟା ଜିଲ୍ଲାନ ଜବର ବର୍ଷା ଲାଗି ସତର୍କ ସୂଚନା ଜାରି କଲା ପାଣିପାଗ ବିଜ୍ଞାନ କେନ୍ଦ୍ର। ଏଥର ପୂରା ଖବର। ପୁର୍ଥି ଅନିଶ୍ଚିତତା ଆଉ ଅସ୍ଥିରତା ଦେଇକରି ଯାଉଥିଲେ ଭିଲ୍ ଭାରତ ଆତ୍ମବିଶ୍ୱାସ ଆଉ ଦୃଢ଼ତାର ସହିତ ବିକାଶର ରାହାଥି ଆଗକେ ବଢ଼ି ଚାଲିଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀ ରାଷ୍ଟ୍ରପତି ଭବନନ ନୀତି ଆୟୋଗର 11 ନମ୍ବର ପରିଚାଳନା ପରିଷଦ ବୈଠକ ଥି ଅଧ୍ୟକ୍ଷତା କରିକରି ପ୍ରଧାନମନ୍ତ୍ରୀ କହିଛନ୍, ବିକଶିତ ଭାରତ ଲକ୍ଷ୍ୟ ପୂରା କରବାର୍ ଲାଗି କେନ୍ଦ୍ର ଆଉ ରାଜ୍ୟର ସାମୂହିକ ଦାୟିତ୍ୱ ଆହୁରି ବଢ଼ିଯାଇଛି। ସହଯୋଗ, ସଂଳାପ ଆଉ ଅଭିଜ୍ଞତା ଦିଆନିଆ ରାଜ୍ୟମାନଙ୍କର ଭିତରେ ମାର୍ଗଦର୍ଶକ ହେବାର ଦରକାର ବୋଲି ପ୍ରଧାନମନ୍ତ୍ରୀ ଇ ଅବସରେ କହିଛନ୍। ଗୁଣାତ୍ମକ ଶିକ୍ଷା, ଚାହିଦା ଆଧାରିତ ଦକ୍ଷତା ବିକାଶ ଆଉ ରୋଜଗାର ସୁଯୋଗ ବନାବାର ପ୍ରାଥମିକତା ହେବାର ଦରକାର। ସଶକ୍ତ ଜୁଆନ ପିଢ଼ି ହିଁ ବିକଶିତ ଭାରତର ଚାଳକ ଶକ୍ତି ହେବେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ନାରୀ ଶକ୍ତି ହେଉଛନ୍ ବିକଶିତ ଭାରତର ନିହି। ଚାଷ ଠାନୁ ଷ୍ଟାର୍ଟଅପ୍, ବିଜ୍ଞାନ ଆଉ ନବସୃଜନ ତକ୍ ସବୁ କ୍ଷେତ୍ର ଥି ମହିଳାମାନଙ୍କର ଅବଦାନ ରହିଛେ। ରାଜ୍ୟମାନେ ମହିଳାମାନଙ୍କର ଶିକ୍ଷା, ଦକ୍ଷତା, ସୁରକ୍ଷା ଆଉ ସଶକ୍ତିକରଣ ପ୍ରାଥମିକତା ଦେବାର କଥା ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଚଲତି ବଛର ବୈଠକର ଶୀର୍ଷକ ଥିଲା ବିକଶିତ ଭାରତ 2047 ଲାଗି ସମାବେଶୀ ମାନବ ବିକାଶ। ଇଥି ମାନବ ପୁଞ୍ଜି, ଉତ୍ପାଦକ, ରୋଜଗାର, ସ୍ୱାସ୍ଥ୍ୟ, ପୁଷ୍ଟି ଆଉ ସମତା, ମର୍ଯ୍ୟାଦା ବାଗିର୍ ଚାରିଟା ସ୍ତମ୍ଭ ଉପରେ ଆଲୋଚନା ହେଇଥିଲା। ଇଥି ଓଡ଼ିଶାର ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇକିରି କହିଛନ୍, କେନ୍ଦ୍ର ଆଉ ରାଜ୍ୟନ ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ଅର୍ଥନୀତି ବରକସ୍ ହେଇକିରି ଆଗକେ ବଢ଼ି ଚାଲିଛେ। 2025-26 ଆର୍ଥିକ ବଛରେ ଓଡ଼ିଶାର ଅର୍ଥନୀତି 7.9 ପ୍ରତିଶତ ବଢ଼ିଛେ। ଓଡ଼ିଶା ନୀତି ଆୟୋଗର ଫିସ୍କାଲ ହେଲ୍ଥ ଇଣ୍ଡେକ୍ସ 2026 ଥି ପହେଲା ଠାନ୍ ଥି ରହିଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଓଡ଼ିଶାନ ରେଲ୍ ଭିତ୍ତିଭୂମିର ବିକାଶ ଲାଗି 2026-27 ଆର୍ଥିକ ବଛରେ କେନ୍ଦ୍ରୀୟ ବଜେଟ୍ ଥି 10,928 କୋଟି ଟଙ୍କା ବ୍ୟୟବରାଦ କରାଯାଇଥିବାନୁ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କେନ୍ଦ୍ର ସରକାରଙ୍କୁ ଧନ୍ୟବାଦ ଦେଇଛନ୍। ବୈଠକ ଥି ଭିନ୍ ଭିନ୍ ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳର ମୁଖ୍ୟମନ୍ତ୍ରୀ ଆଉ ଉପରାଜ୍ୟପାଳ ପ୍ରମୁଖ ଯୋଗ ଦେଇକିରି ସମାବେଶୀ ବିକାଶ ଢାଞ୍ଚା ଉପରେ ମତ ବିନିମୟ କରିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ଗଲା 12 ବଛର ଭିତରେ ଦେଶର ଅନ୍ନଦାତାମାନଙ୍କର ଜୀବନ ଥି ସମ୍ମାନ, ସୁରକ୍ଷା ଆଉ ସମୃଦ୍ଧିର ନୂଆ ଅଧ୍ୟାୟ ସୃଷ୍ଟି ହେଇଛେ। ବିହନନୁ ବଜାର ତକ୍ ଚାଷୀମାନଙ୍କର କଲ୍ୟାଣକେ କେନ୍ଦ୍ର କରିକରି ଲାଗୁ କରାଯାଇଥିବାର ନୀତିମାନ ଚାଷ କ୍ଷେତ୍ରକେ ନୂଆ ଶକ୍ତି ଦେବାର ସହିତ ଚାଷୀମାନଙ୍କର ଭିତରେ ନୂଆ ଆତ୍ମବିଶ୍ୱାସ ସୃଷ୍ଟି କରିଛେ। ସାମାଜିକ ଗଣମାଧ୍ୟମ ଥି ଉଲ୍ଲେଖ କରି ପ୍ରଧାନମନ୍ତ୍ରୀ କହିଛନ୍, ସରକାର ଚାଷୀଙ୍କର କଲ୍ୟାଣକେ ସବୁନୁ ଅଧିକା ପ୍ରାଥମିକତା ଦେଉଛନ୍। ଚାଷୀ ଭାଇ ଆଉ ବହେନମାନେ ଦେଶର ଖାଦ୍ୟ ସୁରକ୍ଷା ଆଉ ସମୃଦ୍ଧିର ପରିଚୟ ବୋଲି ଶ୍ରୀ ମୋଦି ଜୋର ଦେଇଛନ୍। ବିଜେପି ପ୍ରାର୍ଥୀ ଦେବାଶିଷ ସାମନ୍ତରାୟ ନିର୍ଦ୍ୱନ୍ଦ୍ୱ ଥି ରାଜ୍ୟସଭାକେ ନିର୍ବାଚିତ ହେଇଛନ୍। ଉପନିର୍ବାଚନ ପରିଚାଳନା ଲାଗି ନିଯୁକ୍ତ ରିଟର୍ଣ୍ଣିଂ ଅଫିସର ସତ୍ୟବ୍ରତ ରାଉତ ଶ୍ରୀ ସାମନ୍ତରାୟଙ୍କୁ ଜିତିଥିବାର ଲାଗି ସାର୍ଟିଫିକେଟ୍ ପ୍ରଦାନ କରିଛନ୍। ରାଜ୍ୟସଭା ଉପନିର୍ବାଚନ ଲାଗି ସେ ବିଜେପି ତରଫରୁ ପ୍ରାର୍ଥୀପତ୍ର ଦାଖଲ କରିଥିଲେ। ଆଏଜ୍ ଉପରବେଲା 3 ବଜେ ତକ୍ ପ୍ରାର୍ଥୀପତ୍ର ପ୍ରତ୍ୟାହାର ଲାଗି ସମିଆ ଧାରିଜ୍ ହେଇଥିଲା। ହେଲେ ଝନେ ନ ପ୍ରାର୍ଥୀ ଭାବେ ନାମାଙ୍କନ ଦାଖଲ କରିଥିବାରନୁ ଇ ଉପନିର୍ବାଚନ ଲାଗି ଆଉ ଭୋଟିଂର ଆବଶ୍ୟକତା ନାଇଁ ପଡ଼ଲା। ହେଥିର୍ଲାଗି ତାଙ୍କୁ ନିର୍ଦ୍ୱନ୍ଦ୍ୱ ଥି ବିଜୟୀ ଘୋଷଣା କରାଯାଇଛି। ଓଡ଼ିଆ ଭର୍ଚୁଆଲ ଏକାଡେମୀ ତରଫୁ ହେଇଥିବାର 10 ଦିନିଆ ପୋଥି ବିଜ୍ଞାନ କର୍ମଶାଳା ଆଏଜ୍ ଉଦଯାପିତ ହେଇଛେ। ରାଜ୍ୟର ଭିନ୍ ଭିନ୍ ଜାଗାନୁ 52 ଜଣ ଛାତ୍ରଛାତ୍ରୀ, ଗବେଷକ, ଅଧ୍ୟାପକ ଆଉ ପ୍ରଶିକ୍ଷାର୍ଥୀ ଇଥି ଭାଗ ନେଇଥିଲେ। ତତ୍ତ୍ୱ ଭିତ୍ତିକ ଆଲୋଚନା ସହିତ କ୍ଷେତ୍ରୀୟ ଅନୁଶୀଳନ ଲାଗି ପ୍ରଶିକ୍ଷାର୍ଥୀମାନେ ରାଜ୍ୟ ସଂଗ୍ରହାଳୟ ପରିଦର୍ଶନ କରିଥିଲେ। ଉଦଯାପନୀ କାର୍ଯ୍ୟକ୍ରମ ଥି ଇଲେକ୍ଟ୍ରୋନିକ୍ସ ଆଉ ସୂଚନା ପ୍ରଯୁକ୍ତି ବିଭାଗ ଅତିରିକ୍ତ ମୁଖ୍ୟ ଶାସନ ସଚିବ ବିଶାଲ କୁମାର ଦେବ ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି କହିଥିଲେ, ପ୍ରଶିକ୍ଷାର୍ଥୀମାନେ ପୋଥି ସଂଗ୍ରହ, ସୂଚୀକରଣ ଆଉ ଫେର୍ ଘାଏ ଲେଖିକିରି ଆମର୍ ଜ୍ଞାନ ଭଣ୍ଡାରକେ ସାରା ପୁର୍ଥିନ ପ୍ରସାର କରବାର୍ ଥି ଭାଗିଦାର ହେବେ। ଇ ଅବସରେ ପୋଥି ବିଜ୍ଞାନ ସମ୍ବନ୍ଧିତ ଗୁଟେ ବହି ଭିଲ୍ ଉନ୍ମୋଚିତ ହେଇଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଏସୀୟ ଉନ୍ନୟନ ବ୍ୟାଙ୍କ, ଏଡିବିର ସହଯୋଗଥି ରାଜସ୍ଥାନ ସହରାଞ୍ଚଳ ପାନୀୟ ଜଳ, ସ୍ୱେରେଜ ଆଉ ଭିତ୍ତିଭୂମି ନିଗମ, ଆରୟୁଆଇଡିପିର ନଅ ଜନିଆ ଉଚ୍ଚସ୍ତରୀୟ ପ୍ରତିନିଧି ଦଳ ଓଡ଼ିଶା ଆସିକରି ରାଜ୍ୟର ସହରାଞ୍ଚଳ ବିକାଶ ମଡେଲର ଅଧ୍ୟୟନ କରିଛନ୍। ଇ ଦଳ ଭୁବନେଶ୍ୱର ଆଉ ପୁରୀର ପ୍ରମୁଖ ଭିତ୍ତିଭୂମି ପ୍ରକଳ୍ପ ବୁଲି ଦେଖବାର୍ ସହିତେ ଅଧିକାରୀମାନଙ୍କର ସହିତେ ଆଲୋଚନା କରିଥିଲେ। ଓଡ଼ିଶା ଅର୍ବାନ ଏକାଡେମୀନ ଗୃହ ନିର୍ମାଣ ଆଉ ନଗର ଉନ୍ନୟନ ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀ ରାଜ୍ୟର ସଫଳ ପଦକ୍ଷେପ ବାବଦେ ତଥ୍ୟ ଉପସ୍ଥାପନ କରିଥିଲେ। ରାଜସ୍ଥାନ ଦଳ ଓଡ଼ିଶାର ଜଳଯୋଗାଣ ଆଉ ନାଗରିକ କେନ୍ଦ୍ରିକ ସେବା ମଡେଲକେ ପ୍ରଶଂସା କରବାର୍ ସହିତେ ନିଜର ରାଜ୍ୟନ ପ୍ରୟୋଗ କରବାର୍ ଲାଗି ଆଗ୍ରହ ଦେଖେଇଥିଲେ। ଇ ଗସ୍ତ ଦୁହି ରାଜ୍ୟ ଭିତରେ ଜ୍ଞାନ ଦିଆନିଆ ଆଉ ସହଯୋଗକେ ଆହୁରି ଜବର କରବା ବୋଲି ଆଶ କରାଯାଉଛି। ଶ୍ରୀମନ୍ଦିର ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀ ଶ୍ରୀମନ୍ଦିରର ବରିଷ୍ଠ ଅଧିକାରୀମାନଙ୍କର ସହିତେ ରଥ ତିଆରି କାମ ସହିତେ ଅଲଗା ପ୍ରକଳ୍ପ କାମର ଅଗ୍ରଗତି ବାବଦେ ଆଇଜ୍ ସମୀକ୍ଷା କରିଛନ୍। ପରମ୍ପରା ଅନୁସାରେ ରଥକାଠ ଠୁଲାବାର ଆଉ ତିଆରି କାମକେ ସୁରୁଖୁରୁଥି ଆଗକେ ବଢ଼ୁଥିବାରନୁ ସେ ସନ୍ତୋଷ ପ୍ରକାଶ କରିଛନ୍। କରତକଳନ ପହୁଞ୍ଚିଥିବାର ତାଲକାଠ ଜଲଦି ଚିରଟ କରିକରି ଏତକା ଗୁଟେ ସେଟ୍ ଚାରମାଲ ଗଚ୍ଛିତ ରଖବାରକେ ସେ ନିର୍ଦ୍ଦେଶ ଦେଇଛନ୍। ଶ୍ରୀମନ୍ଦିର ପରିସରନ ତିଆର ହେଉଥିବାର ଫୁଲ ଗୁନ୍ଥା ଘର କାମକେ ଜଲଦି ଶେଷ କରବାରକେ ଯନ୍ତ୍ରୀଙ୍କୁ କୁହାଯାଇଛେ। ଗଲାକାଲି ମୁଖ୍ୟ ପ୍ରଶାସକ ଶ୍ରୀ ଗୁଣ୍ଡିଚା ମନ୍ଦିର ଆଉ ହରଚଣ୍ଡୀ ସାହିନ ଥିବାର ସେବାୟତମାନଙ୍କର ଘର ପରିଦର୍ଶନ କରିଥିଲେ। ରଥଯାତ୍ରା ଆଘନୁ ଶ୍ରୀ ଗୁଣ୍ଡିଚା ମନ୍ଦିରର ସବୁ ତିଆରି କାମ ଆଏବା 20 ତାରିଖ ତକ୍ ଶେଷ କରବାରକେ ବିଭାଗୀୟ ଯନ୍ତ୍ରୀଙ୍କୁ ନିର୍ଦ୍ଦେଶ ଦେଇଛନ୍। ଛୁଆମାନଙ୍କର ଜୀବନ ଶିକ୍ଷା ଆଉ ବିକାଶ ଥି ଖେଲର ଆବଶ୍ୟକତାକେ ଜୋର ଦେଇକରି ଆଏଜ୍ ଅନ୍ତର୍ଜାତୀୟ ଖେଲ୍ ଦିବସ ପାଲନ କରାଯାଉଛି। ଇ ବଛର ଇ ଦିବସର ବିଷୟବସ୍ତୁ ରହିଛେ ଖେଲ୍ ଆଉ ଶୈଶବକେ ସୁରକ୍ଷା ଦେବାର। ମିଳିତ ଜାତିସଂଘର ସାଧାରଣ ସଭାଥି ଅନ୍ତର୍ଜାତୀୟ ଖେଲ୍ ଦିବସ ପାଲନ ଲାଗି ନିଷ୍ପତ୍ତି ନିଆଯାଇଥିଲା। 1989 ମସିହାଥି ଜାତିସଂଘ ଶିଶୁ ଅଧିକାର ସମ୍ମେଳନକେ ପହେଲା କରି ଅନୁମୋଦନ ମିଲିଥିଲା। ଇ ଅନ୍ତର୍ଜାତୀୟ ଚୁକ୍ତିନାମା ଫି ଛୁଆଙ୍କର ବିଶ୍ରାମ, ଛୁଟି ଆଉ ବୟସ ଅନୁସାରେ ଖେଲ୍ ଆଉ ମନୋରଞ୍ଜନ କାମଥି ଲାଗୁଥିବାର ସାଂସ୍କୃତିକ ଜୀବନ ଆଉ କଳା କ୍ଷେତ୍ରଥି ମୁକ୍ତ ଭାବେ ଭାଗ ନେବାର ଅଧିକାରକେ ସୁନିଶ୍ଚିତ କରସି। ବୌଦ୍ଧ ଜିଲ୍ଲା ହରଭଙ୍ଗା ବ୍ଲକନ ନିପୁଣ ବିଦ୍ୟାଳୟ ଅନୁସ୍ଥାପନ କାର୍ଯ୍ୟକ୍ରମ ହେଇଯାଇଛି। ଗୋଷ୍ଠୀ ଶିକ୍ଷା ଅଧିକାରୀଙ୍କର ଅଧ୍ୟକ୍ଷତାଥି ହେଇଥିବାର କାର୍ଯ୍ୟକ୍ରମଥି ରାଜ୍ୟ ସ୍ତରନୁ ଆସିଥିବାର ଭିନ୍ ଭିନ୍ ଅଧିକାରୀ, ଶିକ୍ଷକ, ଶିକ୍ଷୟିତ୍ରୀଙ୍କର ଇ ବଛରର ଯୋଜନା ବାବଦେ ଅନୁସ୍ଥାପନ ରିପୋର୍ଟ ଦିଆଯାଇଥିଲା। ଶିଶୁ ବାଟିକାନୁ ମୂଲ କରିକିରି ତିନ୍ ଶ୍ରେଣୀଥି ପଢୁଥିବାର ଛାତ୍ରଛାତ୍ରୀମାନଙ୍କୁ ଇଥି ଗୁଣାତ୍ମକ ଶିକ୍ଷା ଦେବାର ଉପରେ ଜୋର ଦିଆଯାଇଛି। ବରଗଡ଼ ଜିଲ୍ଲା ରାଜବୋଡ଼ାସମ୍ବର ବ୍ଲକକେ ପଞ୍ଚାୟତିରାଜ ଆଉ ପାନୀୟ ଜଳ ବିଭାଗର ଯୁଗ୍ମ ସଚିବ ଜୟଶ୍ରୀ ମଲ୍ଲିକ ଗସ୍ତ କରିକିରି ରାଜ୍ୟ ସରକାରଙ୍କର ଭିନ୍ ଭିନ୍ ଉନ୍ନୟନମୂଳକ କାର୍ଯ୍ୟକ୍ରମର ଅନୁଧ୍ୟାନ କରିଛନ୍। ଜିଲ୍ଲାନ କାର୍ଯ୍ୟକାରୀ ହେଉଥିବାର ଉନ୍ନୟନମୂଳକ କାମମାନଙ୍କୁ ଧାରିତ ସମୟା ଭିତରେ ଶେଷ କରବାର୍ ଲାଗି ଶ୍ରୀମତୀ ମଲ୍ଲିକ ବିଭାଗୀୟ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ବୌଦ୍ଧ ଜିଲ୍ଲାନ ଏସ୍ଆଇଆର୍ ପ୍ରକ୍ରିୟାକେ ସଫଲ କରବାର ଉଦ୍ଦେଶ୍ୟଥି ଜିଲ୍ଲା ପ୍ରଶାସନ ତରଫୁ ବ୍ୟାପକ ସଚେତନତା ସୃଷ୍ଟି କରାଯାଉଛି। ଜିଲ୍ଲାର ଆଦର୍ଶ କୃଷି ବଜାରନ ଲୋକକଳା ଜରିଏ ସଚେତନତା କାର୍ଯ୍ୟକ୍ରମ କରାଯାଇଛି। ରାଜ୍ୟ ଉଚ୍ଚ ଶିକ୍ଷାନୁଷ୍ଠାନନ ସ୍ନାତକ ପାଠ୍ୟକ୍ରମଥି ନାଁ ଲେଖା ଲାଗି ଆବେଦନ ସମୟାକେ ଆଏବା 16 ତାରିଖ ତକ୍ ବଢ଼ାଯାଇଛି। ଛାତ୍ରଛାତ୍ରୀମାନେ ସାମ୍ସ ପୋର୍ଟାଲଥି ଆବେଦନ କରିପାରବେ ବୋଲି ଉଚ୍ଚ ଶିକ୍ଷା ବିଭାଗ ତରଫୁ ସୂଚନା ଦିଆଯାଇଛି। ଆଏବା 22 ତାରିଖ ଉପରବେଲା 2 ବଜେ ପହେଲା ମେଧା ତାଲିକା ବାହାରବା। 2026-27 ଶିକ୍ଷା ବଛର ନାଁ ଲେଖା ଜାତୀୟ ଶିକ୍ଷାନୀତି 2020 ଆଧାରଥି କରାଯିବା। ଛାତ୍ରଛାତ୍ରୀମାନେ କମନ୍ ଆପ୍ଲିକେସନ୍ ଫର୍ମଥି ନିଜର ପସନ୍ଦର ମେଜର ମାଇନର ବିଷୟ ବାଛି ପାରବେ। ଇତାର ଛଡ଼ା ଏପ୍ରେଣ୍ଟିସସିପ୍, ଏମ୍ବେଡେଡ୍ ଡିଗ୍ରୀ ପାଠ୍ୟକ୍ରମ ଲାଗି ଭିଲ୍ ଛାତ୍ରଛାତ୍ରୀମାନେ ଆବେଦନ କରିପାରବେ। ସ୍ନାତକ ପାଠ୍ୟକ୍ରମକେ ଆଏବା ଜୁଲାଇ 10 ତାରିଖ ତକ୍ ମୂଲ କରବାରକେ ବିଭାଗ ତରଫୁ ଲକ୍ଷ୍ୟ ରଖାଯାଇଛି। ପାଣିପାଗ। ରାଜ୍ୟ ଆଏବା 3ରୁ 4 ଦିନ ଭିତରେ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଓଡ଼ିଶା ଆସିପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ରାଜ୍ୟର ପାଖାପାଖି ସବୁ ଜିଲ୍ଲାନ କାଲବୈଶାଖୀର ବଲେ ଆଏବା 24 ଘଣ୍ଟା ଭିତରେ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ବୌଦ୍ଧ ସହିତେ 14ଟା ଜିଲ୍ଲାନ ଜବର ବର୍ଷା ହେଇକିରି 50ନୁ 60 କିଲୋମିଟର ବେଗଥି ଧୁକା ହେବାର ସମ୍ଭାବନା ଅଛି। ଆଏବା 2 ଦିନ ଭିତରେ ଦିନର ସବୁନୁ ଜହ ତାପମାତ୍ରାଥି କେନ୍ସି ପରିବର୍ତ୍ତନ ନାଇଁନ। ତାର ଉତରୁ 2ନୁ 3 ଡିଗ୍ରୀ ତାପମାତ୍ରା କମିପାରେ ବୋଲି କେନ୍ଦ୍ର ତରଫୁ କୁହାଯାଇଛେ। ସିଆଡ଼େ କାଲବୈଶାଖୀର ବଲେ ରାଜ୍ୟର କେତେଟା ଜାଗାନ ବର୍ଷା ହେଇଛେ। ଗଲା 24 ଘଣ୍ଟା ଭିତରେ ରେଢ଼ାଖୋଲନ ସବୁନୁ ଏତକା 29 ମିଲିମିଟର ବର୍ଷା ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ନୂଆଦିଲ୍ଲୀନ ନୀତି ଆୟୋଗର 11 ନମ୍ବର ପରିଚାଳନା ପରିଷଦ ବୈଠକ ଥି ଅଧ୍ୟକ୍ଷତା କଲେ ପ୍ରଧାନମନ୍ତ୍ରୀ। କହେଲେ, ଭାରତ ଆତ୍ମବିଶ୍ୱାସ ଆଉ ଦୃଢ଼ତାର ସହିତ ବିକାଶର ରାହାଥି ଆଗକେ ବଢୁଛି। ଡବଲ ଇଞ୍ଜିନ୍ ସରକାର ଲାଗି ଓଡ଼ିଶା ଅର୍ଥନୀତି ବରକସ୍ ହେଉଛେ, କହେଲେ ମୁଖ୍ୟମନ୍ତ୍ରୀ। ଓଡ଼ିଶାର ଗୁଟେ ରାଜ୍ୟସଭା ଆସନ ଲାଗି ନିର୍ଦ୍ୱନ୍ଦ୍ୱ ଥି ନିର୍ବାଚିତ ହେଲେ ବିଜେପି ପ୍ରାର୍ଥୀ ଦେବାଶିଷ ସାମନ୍ତରାୟ। ଆଉର୍ 24 ଘଣ୍ଟା ଭିତରେ ରାଜ୍ୟର 14ଟା ଜିଲ୍ଲାନ ଜବର ବର୍ଷା ଲାଗି ସତର୍କ ସୂଚନା ଜାରି କଲା ପାଣିପାଗ ବିଜ୍ଞାନ କେନ୍ଦ୍ର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।